ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ ଆଉ ସମସ୍ତେ ଭଲରେ ଅଛୁଁ। ଆଉ ଇଟା ଦେଖୁନ୍, ଇଟା ଫଲ୍ ମୂଲ୍ ପିଠାପଣା ଧରିକିରି ମୋର୍ ମାଉସୀ ଦୁହିଟା ଇଟା ଆମର୍ ଘରକେ ଆସିଛନ୍। ମତେ ପିଠା ଖୁଆବାର୍ ଲାଗି କହୁଁ ଦେଖିକି ଆସିଛନ୍ ଇଟା। ଆଉ ଇଟା ଫଲ୍ ମୂଲ୍ ସବୁ ଆନିକିରି ଆସିଛନ୍, ପିଠାପଣା ବି ଆସିକି ନେଇକିରି ଆସିଛନ୍। ଇଟା ପିଠାପନା ଖୁଏଇ ସାରଲେ ମାଉସୀ ଦୁଇଟା, ଆଉ ଇଟା ବସିକିରି କଥାବାର୍ତ୍ତା ଲାଗୁଛୁଁ। ଆଉ ଯେନ୍ ହଲଦିଆ କଲର୍ ମିତା ଶାଢ଼ୀ ପିନ୍ଧିଛନ୍ ସେଟା ମୋର୍ ବଡ଼୍ ମାଉସୀ, ଆଉ ଗ୍ରୀନ୍ କଲର୍ ପିନ୍ଧିଛନ୍ ସେଟା ସାନ୍ ମାଉସୀ। ଯେତେବେଲେ ମା ପିଠା ଖୁଏଇକେ ଆସିଥିଲା, ହେତେବେଲେ ମୋର୍ ସାନ୍ ମାଉସୀ ଅରବିନ୍ଦ ସ୍କୁଲ୍ ଥି ମାଷ୍ଟର ହେଇଛନ୍, ତାଙ୍କର୍ ଏକ୍ଜାମ୍ ହଉଥିଲା, ହେଥିର୍ଲାଗି ସେମାନେ ପଛେ ଯିମୁ କହେଲେ। ଆଉ ଇଟା ଦୁଇଟା ମାଉସୀ ଇଟା ପଛେ ଆସିଛନ୍ କହୁନ୍ ପିଠା ଖୁଆବାର୍ ଲାଗି, ମତେ ଦେଖବାର୍ ଲାଗି। ଏକ୍ଜାମ୍ ହଉଛେ, ଏକ୍ଜାମ୍ ସରଲେ ଯିମୁ କହେଲେ, ଆଉ ଇଟା ଏକ୍ଜାମ୍ ବି ସରଲାନ, ଇଟା ଆସିଛନ୍। ଆଉ ଆଜ୍ ରନ୍ଧା ବଢ଼ା ଥି ଦେଖୁନ୍, ଇଟା ଭାତ୍ ରାନ୍ଧିଛେଁ, ଆଉ ଇଟା ଦାଏଲ୍, ଆଉ ଇଟା ପନିର୍, ମିକ୍ସ ପନିର୍ କହୁଁ, ସେ ଫୁଲକୁବି, କ୍ୟାପ୍ସିକମ୍, ଆଲୁ, ମଟର୍ ଚନା ଦେଇକିରି ଇଟା ପନିର୍ ରାନ୍ଧିଛେଁ। ଆଉ ଇଟା ଟମାଟର୍ ଖଟା ରାନ୍ଧିଛୁଁ। ଆଉ ଖାଏଲା ବେଲେ ପାପଡ଼୍ ଛାନିଦେବି। ଆଉ ମାଉସୀ ମାନେ କହେଲେ କି ବେଶୀ ଆଇଟମ୍ ନି ରାନ୍ଧ୍, ତୁଇ ପାରୁ ନି ରାନ୍ଧି କାଏଁଯେ, କମ୍ କମ୍ ରାନ୍ଧ୍ କହେଲେ। ମୋର୍ ମାଉସୀ ବି ପନିର୍ କେ ରାନ୍ଧଲା, ଖଟା ରାନ୍ଧଲା ମୋର୍ ସାନ୍ ମାଉସୀ। ଆଉ ଇଟା ଦେଖୁନ୍, ଇଟା ତାମାନେ ଖାଇ ଖୁଆ କରି 1:30 ବଜେ ମାଉସୀ ଘରେ ଦୁହିଟା ପଲାଲେ। ସାନ୍ ମାଉସୀ ଫେର୍ କୁସ୍ମି କୁନ୍ତରା ରିଟର୍ନ ହେବାର୍ ଥିଲା ବେଲେ ଇଟା, ତାମାନେ 3 ବଜେ ତାର୍ ବସ୍ ଥିଲା ବେଲେ ଇଟା ତାମାନେ ହରବର୍ ତରବର୍ ଖାଇଲେ ଫେର୍ ପଲାଲେ। ଆଉ ଇଟା ଦେଖୁନ୍, ଇଟା ଧର୍ମିଷ୍ଠା ଆସ୍ଲାନ, ବାଦି ବାହାଲ୍ ଯାଇଥିଲା ଯେ ନାମଯଜ୍ଞ ଦେଖି। ଆଉ ଇଟା ତାର୍ ବହି ମାନଥି ଇଟା ଖୋଲ୍ ଲଗେଇ ଦଉଛେଁ, ଖୋଲ୍ ଲଗେଇ ଦବ କହେଲା ବେଲେ ଲଗେଇ ଦଉଛେଁ ଖୋଲ୍। ଆଉ ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର୍, କମେଣ୍ଟ କରବେ। ଆଉ ଯେନ୍ ଯେନ୍ ମାନେ ଚ୍ୟାନେଲ୍ କେ ନୂଆ କରି ଆସିଛନ୍, ସବସ୍କ୍ରାଇବ୍ ନିହା କରନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ନିଜର୍ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର୍ କରିଦେବେ। ଇଟା ବହିଥି ଖୋଲ୍ ଲଗେଇ ଦେଇଛେଁ, କାଏଁ କହେଲା ନି ଲଗେଇ କହେଲି ବେଲେ ଲଗେଇ ଦଉଁ, ଲଗଉଁ ତେନେ କହେଲା। ଏଟା ମୁଇଁ ଲଗେଇ ଦଉଛେଁ। ଆଉ ଏନେ ଦେଖୁନ୍, ମୁଇଁ ଇଟା ବହି ମାନକେ କଭର୍ ଧରେଇ ସାରିଦେଲିନ। ଚାରିଟା ବହି ମିଲିଥିଲା ବେଲେ ଚାରିଟା ଇଟା କଭର୍ ଧରେଇ ସାରଲି। ଆଉ ବହି ବି ମିଲବା ଯେ ନିହା ମିଲେ। ଭିଡିଓଟା କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରି କହେବେ। ଫିର୍ ଦେଖା ହେବା ଆଉ ଗୁଟେ ନେକ୍ସଟ ଭିଡିଓରେ। ରହିଲି, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ।